ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜ୍ ମୁଇଁ ବହୁତ ଖୁସ୍ ଥିଲି, ତାର୍ ସାଙ୍ଗେ ସାଙ୍ଗେ ମନ୍ ବି ଟିକେ ଖରାପ୍ ଥିଲା। କେନ୍ଥିର୍ ଲାଗି କି ମୁଇଁ ଦେଖୁଛ, 2 ଦିନ୍ ହେଲା ଭିଡିଓ ନାଇଁ ବନାବାର୍, ଭିଡିଓରେ ଭ୍ୟୁ ବିଲକୁଲ ନାଇଁ ଯିବାର୍, ସେଥିର୍ ଲାଗି ମୋର୍ ମନ୍ ବହୁତ ହି ଖରାପ୍ ଅଛେ। ତ ସେ କଥାକେ ଇଗ୍ନୋର କରବେ, ସେଟା ତ ଦୁଇ ଲୋକ୍ ଦେଖିଲେ ବି ହେଇଟା ଆର୍ ଚାର୍ ଲୋକ୍ ଦେଖିଲେ ବି ହେଇଟା। ଯେତେ ଲୋକ୍ ଆମକେ ପସନ୍ଦ କରୁଛନ୍, ସେତେ ଲୋକ୍ ହିଁ ଆମର୍ ଭିଡିଓ ଦେଖିବେ। ତ ଆଜିର୍ ଦିନେ ଦୁଇ ଜଣଙ୍କର ବର୍ଥଡେ ଥିଲା। ମତେ ମେସେଜ୍ ବି କରିଥିଲେ, ଦିଦି, ଆମର୍ ଟିକେ ଭିଡିଓରେ ୱିଶ୍ କରିଦେବ ବୋଲି। ତ ସେମାନଙ୍କର କମେଣ୍ଟ ମୁଇଁ ରିପ୍ଲାଏ କରିଦେଇଛେଁ ବେଲକେ କିନି ଇଛନର୍ ବେଲକେ ଆର୍ ମତେ ନାଇଁ ମିଲବାର୍, ତ ସେଥିର୍ ଲାଗି ମତେ ମାଫ୍ କରବେ। ଆର୍ ଯେନ୍ମାନଙ୍କର ବି ବର୍ଥଡେ ଅଛେ, ସେମାନଙ୍କୁ ବହୁତ ସାରା ଶୁଭେଚ୍ଛା ଆଉ ମୋର୍ ତରଫରୁ, ଆମର ୟୁଟ୍ୟୁବ୍ ଫ୍ୟାମିଲି ତରଫରୁ ବହୁତ ସାରା ଭଲ ପାଇବା। ତ ତମର୍ କମେଣ୍ଟ ଆଉ ମତେ ନାଇଁ ଦିଶବାର୍, ସେଥିର୍ ଲାଗି ଟିକେ ମାଫ୍ କରିଦେବେ। ତାରପରେ କିନି ମନର ଶାନ୍ତି ଲାଗି ପହେଲା ମୁଇଁ ଟିକେ ଇତର୍ ଲଗେଇ ପକାସି। ପାଖେ ଯଦି ଆମେ ଭଲ୍ ବାସ୍ନା ଆସୁଥିବା ବେଲେ କିନି ଆମର୍ ମନ୍ ବି ହେତେ ଖୁସ୍ ରହେସି। ତ ହେଥିର୍ ଲାଗି ମୁଇଁ ପହେଲା ଇତର୍ ଟିକେ ଲଗାସି, ନାହେଲେ ପରଫ୍ୟୁମ୍ ଲଗାସି। ମୁଇଁ ଆଘ ନାଇଁ ଲଗଉଥିଲି, ଏବେ ଲଗାସି। ତ ଆଜ୍ ଖୁସ୍ ଇଥିର୍ ଲାଗି ଅଛେଁ ଯେ ମୁଇଁ ଫାର୍ଷ୍ଟ ଟାଇମ୍ କିନି ଫ୍ଲିପକାର୍ଟରୁ, ମାନେ ମତେ ତ ନାଇଁ କାଏଁ ଇ ଡ୍ରେସ୍, କାନର୍, ହାର୍, ଇ ଜିନିଷ୍ ଉପରେ ହିଁ ମାନେ ଅନଲାଇନ୍ ସପିଂ ମତେ ଭଲ୍ ଲାଗ୍ସି। ତାର୍ ଛଡ଼ା କିନି ମୁଇଁ କେବେ ବି ଇଲେକ୍ଟ୍ରି ସାମାନ୍ ମୁଇଁ ଅର୍ଡ଼ର ନାଇଁ କରିଥିଲି, ଲେକିନ୍ ଆଏଜ୍ ଆସବାର୍ ଥିଲା ମୋର୍ ଇଣ୍ଡକ୍ସନ୍। ମାନେ ମୁଇଁ ଗୁଟେ ମଙ୍ଗେଇଛେଁ ଇଣ୍ଡକ୍ସନ୍ ଅନଲାଇନ୍। ଦୁକାନ୍କେ ଯାଇକରି ଆର୍ ମୁଇଁ ଘିନା ଘୁନି ନାଇଁ କରି ପାରବେନି, ଇମାନଙ୍କର୍ ପାଖେ ଟାଇମ୍ ନାଇଁ ନା କିନି ମୋର୍ ଲାଗି। ତ ହେଥିର୍ ଲାଗି ଆରୁ ମୁଇଁ ନାଇଁ କହେଲି, ମୁଇଁ ଗୁଟେ ଅର୍ଡ଼ର କରି ପକେଇଛେଁ, ଯେନ୍ଟା କି ଆଏଜ୍ ଆସବାର୍ ଅଛେ। ତ ସେଥିର୍ ଲାଗି ମୁଇଁ ଆଏଜ୍ ଖୁସ୍ ବହୁତ୍ଟେ ଅଛେଁ। ତ ଦେଖୁଁ ଫେର୍ କେନ୍ତା ଆସିଛେ, କାଣା ଆପଣମାନେ ଜାନସନ୍, ଇଣ୍ଡକ୍ସନ୍ ଭଲ୍ ବାହାରିସି କି ନାଇଁ ଯେ। ଦୁକାନ୍ରୁ କିନି ମୁଇଁ ଆନ୍ମି ବୋଲି ଭାବୁଥିଲି, ଫେର୍ ଭାବଲି ଯେ ନାଇଁ, ଦୁକାନ୍ନୁ ନାଇଁ ଆନେ ନା, ଇମାନଙ୍କର୍ ପାଖେ ତ ହେନ୍ତା ବି ଟାଇମ୍ ନାଇଁ ନା, ତ ମୁଇଁ ଅନଲାଇନ୍ ହିଁ ମଙ୍ଗେଇ ପକାସି। କେନ୍ତା ଆସ୍ବା, ଭଲ୍ ନାଇଁ ଆସ୍ଲେ ଫେର୍ ରିଟର୍ନ ବି କରିଦେମି ବେନି। ତ ଇନ ତାପରେ କୁରି ରାପି ହେଇ ସାରଲି। ଆରୁ ଆଜ୍ ଦେଖୁଛ କିନି, ମାନେ ମୁହୁଁରେ ଆମେ ଯେତେ ବି ହସ୍ବାର୍ ଲାଗି ଚେଷ୍ଟା କଲେ ଆମର୍ ମନ୍ ଭିତରର୍ ମାନେ ଉଦାସୀଟା ବାହାରି ହିଁ ଆଏସି ଭଟାକେ ବୋ। ଆରୁ ମତେ କିନି 2 ଦିନ୍ ହେଲା କିଛି କାମ୍ କରବାକେ ଇଚ୍ଛା ହିଁ ନାଇଁ ଲାଗବାର୍। ମତେ ଇଚ୍ଛା ହଉଛି ଯେ କିନି ମୁଇଁ ବସ୍ ଖାଲି ରେଷ୍ଟ କରତି। କେବେ କେବେ ହେନ୍ତା ନାଇଁ କାଏଁ, ମନ୍ ପୁରା ଡିପ୍ରେସ୍ ହେଇଯାଏସି, ବିଲକୁଲ କିଛି କରବାକେ ଭଲ୍ ନାଇଁ ଲାଗେ। ଆଜ୍ ବି ମତେ ହେନ୍ତା ଲାଗୁଥିଲା। ତ ଫାର୍ଷ୍ଟ କରି ମୁଇଁ 3 ଦିନ୍ର ଭିଡିଓକେ ଫେର୍ ବି ମୁଇଁ 16 ମିନିଟ୍ ହେଇଛେ, ମାନେ ମୁଇଁ କମ୍ପ୍ଲିଟ୍ ହିଁ କରି ନାଇଁ ପାରବାର୍। ଗୁଟେ ଦିନ୍ ଭିଡିଓ ଯଦି ବନାମି ବେଲେ କିନି ମୁଇଁ ଟିକେ ବାଗି ବନଉଛେଁ, ତାରପରେ ଆର୍ ମତେ ମନ୍ ହିଁ ନାଇଁ ଲାଗବାର୍। ତ କାଏଁ କର୍ମା କହ? ତ ଆଜ୍ ମୁଇଁ ଇଟା ଘରକେ ଟିକେ ପୁଛି ପକାସି, ମାନେ ଘରକେ ବେଲେ ଆମର୍ ଯେ ରନ୍ଧା ଘରକେ। ସବୁଆଡ଼େ ତ ଆମର୍ ସିରମେଟ୍ ନାଇଁ ନା, ଗୁଟେ କ୍ୱାର୍ଟର ଖାଲି ସିରମେଟ୍ ଅଛେ। ରନ୍ଧା ଘରକେ ଟିକେ ଇଟା ପୁଛି ପୁଛା ଦେସି ବେନି, ତିଲ୍ ଚିକା ଚିକା ହେଇଥିଲା, ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି ପୁଛି ପୁଛା ଦଉଛେଁ। ଇଟା ଟିକେ ରେତି ରୁତା କରି ଏଖା ଏକ୍ଚୁଆଲି ପୁଛି ଦଉଛେଁ, ପୁରା ଗ୍ୟାସ୍ ଅବସ୍ଥା ହେଇଯାଇଥିଲା, ତ ହେଥିର୍ ଲାଗି। ଯଦି ଆପଣମାନେ କିନି ଆମର୍ ଭିଡିଓ କେନ୍ କେନ୍ ଜାଗାରୁ ଦେଖସନ୍ ଯେ କମେଣ୍ଟ କରିବେ, ଆଉ ନିଜ ନିଜର୍ ନାଁ ବି କମେଣ୍ଟ କରିବେ। ଯଦି ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗ୍ସି ବେଲେ ପ୍ୟାରା ସା କମେଣ୍ଟ ବି କରିପାରବେ। ତ ଇନ ତାପରେ ମୁଇଁ ସବୁ ଆଡ଼କେ ପୁରା ରେତି ରେତି ସଫା କରିଦଉଥିନି। ସେ ଭାତ୍ ମାନେ ରାନ୍ଧସୁଁ, ଦାଏଲ୍ ମାନେ ରାନ୍ଧସୁଁ ବେଲକେ ଉତି କରି ଯେ ନାଇଁ ପଡ଼ସି କେଁ, ତ ହେଟା ପଡ଼ଲେ ପୁରା ଗ୍ୟାସ୍ର ଚାରିଆଡ଼େ ପୁରା ଅବସ୍ଥା ହେଇଯାଏସି। ତ ହେଥିର୍ ଲାଗି ମୁଇଁ ଆରୁ କାଣା କରତି, ତ ସବୁ ଆଡ଼କେ ରେତି ରେତି କରି ସଫା କରିଦେନି। ତ ଦେଖୁଛ କିନି କେନ୍ତା ରେତୁଛେଁ ଯେ। ଆଜ୍ ଇଣ୍ଡକ୍ସନ୍ ଆସବାର୍ ଅଛେ ବୋଲିକରି ମୁଇଁ ଭିଡିଓ ଟିକେ ଷ୍ଟାର୍ଟ କରିଛେଁ, ନାଇଁଲେ କିନି ଭିଡିଓ ବି ନାଇଁ ବନାତି। ମତେ ଲାଗ୍ସି ଯେ କିନି ମୁଇଁ କାଣା ଭିଡିଓ ବନାମି, କାଣା କରମି ଯେ ଲୋକ୍ ଦେଖବେ। ଆର୍ ଆଜ୍ କାଲ୍ ଫେସବୁକ୍ରେ ବେଶୀ ଲୋକ୍ ରହୁଛନ୍, ଫେସବୁକ୍, ଇନଷ୍ଟାଗ୍ରାମରେ ହିଁ ଲୋକ୍ ଦେଖୁଛନ୍ ବୋଲ। ତ ଆମେ ଯେତେ ବି ଆମର୍ ମନ୍କେ ବୁଝାମୁ, ଯେତେ ବି ଆମେ ଲୋକକେ କହେମୁ, ଯାହା ବି କରୁଁ, ବାକି କିନି ଲୋକ୍ ଯଦି ଆମର ଓଡ଼ିଶାର କଥା ନାଇଁ କହେବାର୍, ପୁରା ପୃଥିବୀରେ କହୁଛେଁ, ଯଦି 100% ଭିତରୁ କିନି 97ରୁ 98% ଲୋକ୍ କିନି ଭଲଗରନେସ୍ ଦେଖବାର୍ ଲାଗି ପସନ୍ଦ କରସନ୍। ଆରୁ ସବକର୍ ଘର୍ ଭିତରେ ଗୁଟେ ନାହେଲେ ଦୁଇଟା ଲୋକ୍ ଏନ୍ତା ଅଛନ୍ ଯେ ଯେନ୍ମାନେ କି ମାନେ ଛୋଟ୍ ଛୋଟ୍ କପଡ଼ା ପିନ୍ଧୁଥିବେ, ମାନେ ନିଜର୍ ବଡିର 95% ପାର୍ଟ ଦେଖଉଥିବେ, ସେନ୍ତା ଭିଡିଓକେ ଆର୍ ସେନ୍ତା ଜାଗାକେ ହିଁ ଯିବାର୍ ଲାଗି ପସନ୍ଦ କରସନ୍। ସବକର୍ ମନ୍ ଭିତରେ ସେ ଜିନିଷଟା ଥିସି, ହେଟା ଆମେ ବି ଜାନିଛୁଁ, ତମେ ବି ଜାନିଛ, ସଭେ ହିଁ ଜାନିଛନ୍। ଲୋକ୍ ଯାତ୍ରା କେନ୍ଥିର୍ ଲାଗି ଦେଖି ଯାଏସନ୍? ସଭେ ଦେଖି ଯାଏସନ୍। କେନ୍ଥିର୍ ଲାଗି ଦେଖି ଯାଏସନ୍ କହ ତ? କେନ୍ ଯାତ୍ରା ଦେଖବାର୍ ଲାଗି ନାଇଁ ଯାଏ, ଲୋକ୍ ଦେଖି ଯାଏସନ୍। ସେ ଯେନ୍ ଆଇଟମ୍ ସଙ୍ଗ୍ ହେସି ନି, ହେଟା ଦେଖି ଯାଏସନ୍। ଦେଖବ ନୁ, ଯେନ୍ ଜାଗାରେ ହେନ୍ତା ଜିନିଷ୍ ମାନେ ହଉଛେ, ସେ ଜାଗାରେ ବେଶୀ ଲୋକ୍ ଥିସନ୍। ଏବେ ହେଥିର୍ ଲାଗି ଫେସବୁକ୍ ଆର୍ ଇନଷ୍ଟାଗ୍ରାମରେ କିନି ବହୁତ ଲୋକ୍, ମାନେ ସେନ ସବୁ ଜିନିଷଟା ଦେଖବାର୍ ଲାଗି ମିଲୁଛେ କିନି, ଆଁଖ୍ ସେକି ପାରୁଛନ୍ ବିନା ମୂଲ୍ୟରେ, ହେଥିର୍ ଲାଗି। ତ ୟୁଟ୍ୟୁବରେ କାଣା ହଉଛେ, ସବୁ ଯେତେ ବି ଖରାପ୍ ୱାର୍ଡ ହେଲା କି ଖରାପ୍ କିଛି ଲୋକ୍ ଦେଖାବାର୍ ଲାଗି ଚାହୁଁଛେ କି ଖରାପ୍ କିଛି ପ୍ରେଜେଣ୍ଟ କରବାର୍ ଲାଗି ଚାହୁଁଛେ ବେଲେ କିନି ୟୁଟ୍ୟୁବ୍ ସେଟାକେ ସାଙ୍ଗେ ଡିଲିଟ୍ କରିଦଉଛେ ଭିଡ଼ିଓ, ନାହେଲେ ସେଟାକେ ଷ୍ଟ୍ରାଇକ୍ ଦେଇ ଦଉଛେ, ସାଙ୍ଗେ ତାର୍ ଚ୍ୟାନେଲ୍ ହିଁ ମାନେ ଗୋଲ୍ କରିଦଉଛେ। ତ ସେଥିର୍ ଲାଗି ଲୋକ୍ ମାନେ ଆଏଜ୍ କାଲ୍ ସେନ ସେ ଜିନିଷଟା ଦେଖବାର୍ ଲାଗି ନାଇଁ ମିଲବାର୍। ତ ୟୁଟ୍ୟୁବ୍‌ରେ ବେଶୀ ଲୋକ୍ ଆଏଜ୍ କାଲ୍ ନାଇଁ ନା ଅଛନ୍ ବେଲେ ଫେସବୁକ୍‌ରେ ଅଛନ୍। ଆର୍ ଆମର୍ ତ ଫେସବୁକ୍‌ରେ ଗ୍ରୋ ହୁଏ ନାଇଁ, କାରଣ ଆମେ ଘରେଲୁ ଜିନିଷ୍ ମାନେ ଦେଖାସୁଁ, ହେନ୍ତା ତ କିଛି ହୁଏ ନାଇଁ, ତ ଥାଏ ନାଇଁ ତ ଲୋକ୍ ଦେଖିବେ କାଣା କି? ଆର୍ ଆମେ କେବେ ଦେଖେଇ ନାଇଁ ପାରୁଁ। ଲୋକ୍ କହେସନ୍ ଯେ କିନି ଭ୍ୟୁ ବଢ଼ାବାର୍ ଲାଗି ଇଟା ସବୁ ଭୁରକୁଟି ଚାଲିଛେ। ତ ଆମେ ଭ୍ୟୁ ବଢ଼ାବାର୍ ଲାଗି ଯାହା ବି ଆମର୍ ସାଙ୍ଗେ ହଉଛେ, ଆମେ ସେ ଜିନିଷଟାକେ ଲୋକକେ ମାନେ ଜଣଉଛୁଁ ଯେ ଆମେ ଆଏଜ୍ ଏନ୍ତା ଦିନ୍ ଗଲା କି ହେନ୍ତା ଦିନ୍ ଗଲା କି ଆଏଜ୍ ଆମେ ଏନ୍ତା କାମ୍ କଲୁଁ କି ହେନ୍ତା କାମ୍ କଲୁଁ। ଲେକିନ୍ କିଛି ଲୋକ୍ ଅଛନ୍ ଯେ ଆସିକରି କମେଣ୍ଟ କରସନ୍ ଯେ ଇଟା ସବୁ ଭ୍ୟୁ ବଢ଼ାବାର୍ ଲାଗି। ତ କାଣା ଆମେ ଭ୍ୟୁ ବଢ଼ାବାର୍ ଲାଗି ଆମେ କପଡ଼ା ଖୁଲିକରି ନାଚୁଛୁଁ କି ଅଲଗା କିଛି କରୁଛୁଁ? ଆମେ ତ କିଛି ନାଇଁ କରବାର୍ ନା। ବସ୍ ନର୍ମାଲ୍ ଲାଇଫ୍ ଷ୍ଟାଇଲ୍ ଆମର୍ ଯେନ୍ତା ଅଛି, ଆମେ ଯେନ୍ତା ଜିଉଛୁଁ, ହେଟା ହିଁ ଭିଡ଼ିଓ ମାଧ୍ୟମରେ ଦେଖଉଛୁଁ। ହେଟା ଅଲଗା କଥା ଯେ ଦେଖବାର୍ ଲୋକ୍ ଖରାପ୍ ଉଦ୍ଦେଶ୍ୟରେ ବି ଦେଖସନ୍। ସତ୍ କଥା କି ନି? ଫ୍ରେଣ୍ଡସ୍, ମୁଇଁ କିନି ମଙ୍ଗେଇଥିଲି ଇଣ୍ଡକ୍ସନ୍ ଗୁଟେ, ଫାଇନାଲି ସେଟା ଆସ୍ଲା ନା। ତ ଏବେ ଯାଉଛେଁ ମୁଇଁ ସେଟା ରିସିଭ୍ କରବା ଲାଗି। ଆକ୍ଚୁଆଲି କାଲିର୍ ଆସିଥିଲା, ଲେକିନ୍ କାଲି ସେ ଲୋକଟା ଆନି ନାଇଁ ଦେଇ, କାଲି କଲ୍ କଲା ବାକି ସେ ଲୋକ୍ ନାଇଁ ଆନି ଦେଇଥିଲା। ତ ଆଜ୍ ଆନି ଦେଇଛେ, ତ ମୁଇଁ ଯାଉଛେଁ ରୋଡ଼ ନିକେ ଆଉ ରିସିଭ୍ କର୍ମା। କେନ୍ତା ବାହାରିବା ଯେ କି ଜାନି, ଯେନ୍ ବି ବାହାରିବା ଆପଣମାନଙ୍କ ସାଙ୍ଗେ ସେୟାର କରିମି। ହାଏ, ମୋର୍ କେତେ ଦିନର୍ ଖ୍ୱାହିଶ୍ଟେ ଥିଲା ବୋ, ଆଜ୍ ପୁରା ହେଇଛି, ଜାନଲ। ତ ଫାଇନାଲି ମୁଇଁ ଇଟା ଆନି ଆସ୍ଲି ଆର୍ OTP ଦେଇ ସାରଲା ପରେ କିନି ଏବେ ଅନବକ୍ସିଂ କର୍ମା। ତ ମୁଇଁ ଭିଡ଼ିଓ ବନାବାର୍ କାରଣ ଇଟା ଯେ କିନି ଇଟା ଯେନ୍ ମୁଇଁ ମଙ୍ଗେଇଛେଁ ଇଟା ପିଜନ୍‌ର ସାୟଦ୍, ଆରୁ, ହଁ, ତ ପିଜନ୍‌ର ଏଖା ତ ସାୟଦ୍ ଆର୍ କାଣା। ତ ଇଟା ଯେନ୍ ମଙ୍ଗେଇଛେଁ ଇଟା ଭିଡ଼ିଓ ଇଥିର୍ ଲାଗି ବନଉଛେଁ, ଯେତେବେଲେ ଅନବକ୍ସିଂ କରଲା ବେଲକେ କିନି ଘାଏ ଭିଡ଼ିଓ କରି ଦେଇଥିବାର୍ କଥା। ଯଦି ଭିତରେ କିଛି ଖରାପ୍ ଆସିଥିବା ବେଲେ ବି ତମେ ଭିଡ଼ିଓ ଦେଖିକରି କହିପାରବ ଯେ ଇଟା ଜିନିଷଟା ଖରାପ୍ ଆସିଥିଲା ବୋଲି। ତ ଇନ କିନି ମୁଇଁ ତାପରେ ବସିକରି ଇଟା ଅନବକ୍ସିଂ ଯେନ୍ତା କରି ବସିନି, ସାକ୍ଷୀ ବୋଲୁଛେ ଯେ କାଣା ଗୁଟେ ତ ଚାଲିଛେ, କାଣା ଗୁଟେ ତ ଚାଲିଛେ, ତାର୍ ଉସତ୍ ନାଇଁ କହନା। ତ ଦେଖିକରି ତ ଭିଡ଼ିଓରେ ଜାନି ପାରୁଥିବ ଯେ କେତେ ଖୁସ୍ ହେଁ କିନି। ତ ତାପରେ କିନି ଇଟାକେ ଟିକେ ଗେଲ କରିଦେନି, ତାର୍ ସାଙ୍ଗେ ଅଂଶିକାକେ ବି ଟିକେ ଗେଲ କରିଦେନି। ଆର୍ ସେ ଦିଛେ ପେଟେ ସୁସୁ କରି ମୋର୍ ଶାଢ଼ୀ ଗଲା ଭିଜି। ତାପରେ ଚାଲ ଉତର ଧନ ମାନେ, ଆର୍ ଚାଲ ମୁଇଁ ଇଛନ୍ ମୋର୍ କାମ୍ କରସି ବେନି। ଦେଖ, ଆମେ କିନି ଯେତେବେଲେ ଟୁକିଲ୍ ଥିସୁଁ, ଯଦି ଆମର୍ ଡ୍ରେସ୍‌ରେ କେନ୍ ସୁସୁ କରିଦେବା କି କିଏ ଝାଡ଼ା କରିଦେବା, ଏନ୍ତା ଟେନସନ୍ ହେମା ଯେ କହନି। ଲେକିନ୍ ଗୁଟେ ମା ଯେତେବେଲେ ହେସୁଁ କିନି, ନିଜର୍ ଛୁଆର୍ ଲାଗି ଯେନ୍ ଭଲ୍ ପାଇବା ଥିସି, ସେଟା ଆଉ ଗୁଟେ ଛୁଆର୍ ଲାଗି ବି ସେ ଭଲ୍ ପାଇବା ହିଁ ଥିସି। ତ ଇଟା କିନି ଆମର୍ ବେଙ୍ଗଟି ମାନେ ସଭେ ଥିଲେ ଇନିକେ। ତ ଯେନ୍ ବବଲ୍ ରେପ୍ ନାଇଁ ଆଏସି କେଁ, ହେଟା ଫୁଟାବାର୍ ଲାଗି ତ ସବକେ ହିଁ ପସନ୍ଦ, ମୁଇଁ ବି ସେ ଭିତରୁ ଗୁଟେ ଏଖା ଅଛେଁ। ତ ସେଟାର୍ ଲାଗି କିନି ଇଟା ମନକର୍ ଭିତରେ ଭିଡ଼୍ ଭାଡ଼୍ ଜାନିଛ କିନି। ତ ମୁଇଁ ସବକେ କହେଲି, ଏ କେନ୍ ବି ଛିଅ ନାଇଁ, ଆର୍ ଇ ଜିନିଷଟା କିନି ମୁଇଁ ଫେର୍ ରିଟର୍ନ ବି କରିପାରେଁ, କିଛି ଗ୍ୟାରେଣ୍ଟି ନାଇଁ ସେ ବୋଲିକରି। ତ ମୁଇଁ କହୁଥିଲି ଯେ ଛୁଆମାନକର୍ ପ୍ରତି ଆମର୍ ଯେନ୍ ଭଲ୍ ପାଇବା ଥିସି ନି କେଁ, ଇ ଯେନ୍ ଆମର୍ ନିଜର୍ ଛୁଆ ଯେତେବେଲେ ହେଇଯାଏସି କିନି, ସେତେବେଲକେ ଇମାନେ ଝାଡ଼ା କରିଦେଲେ କି ବାତି କରିଦେଲେ କି ଏକ କରିଦେଲେ କିନି ଆରୁ ଠିକ୍ ବି ନାଇଁ ଲାଗେ କି ଅବସ୍ଥା ବି ନାଇଁ ଲାଗେ। ମତେ ତ ନାଇଁ ଲାଗେ ବୋଲ ତ। ଲେକିନ୍ କିଛି ଲୋକ୍ ଥିସନ୍ ଯେ ପୁରା ମାନେ ଏନ୍ତା କରସନ୍ ଯେ ମୁଇଁ କାଣା କହେମି ଆରୁ। ଆରୁ ମୁଇଁ କେବେ ବି ସେ ପ୍ରକାର ଘୃଣା ନାଇଁ କରିପାରେ। ମୋର୍ ଛୁଆ ଯେନ୍ତା କି ସାକ୍ଷୀ ବି ହେନ୍ତା ମୋର୍ ଲାଗି। ମୁଇଁ ଆମର୍ ନନୀ ବାବୁକେ ବି କେବେ ଅଲଗା ନାଇଁ ଭାବେ, ବାକି ଅଲଗା ଲୋକର୍ କଥା ନାଇଁ କହିପାରେ। ତ ହେନ୍ତା ମତେ ଫିଲ୍ ହେସି ଯେ ଛୁଆ ହେଲା ପରେ ମା ମାନେ ତାକର୍ ମନ୍ ଭିତରେ ହେନ୍ତା ହିଁ ଆସିଯାଏସି ବୋଲି। ତ ଇନ ତାପରେ ମୁଇଁ ଯେତେବେଲେ ଅନବକ୍ସିଂ କନି କିନି ବହୁତ ଭଲ୍ ଆସିଛେ, ମତେ ତ ଭଲ୍ ଲାଗଲା, ଲେକିନ୍ ଚଲାଲା ପରେ ହିଁ ଜନା ପଡ଼ବା ଇଟା କେନ୍ତା ଚାଲୁଛେ। ଆରୁ ଗୁଟେ ବର୍ଷର ଏନ୍ତା ଗ୍ୟାରେଣ୍ଟି ଦେଇଛେ, ଲେକିନ୍ ପତା ନାଇଁ, ଅନଲାଇନ୍ ଯେନ୍ଟା ଆମେ ଘିନୁଛୁଁ, ସେଟା ଆମେ ରିଟର୍ନ ଫେର୍ କରି ପାର୍ମା କି ନାଇଁ, ଯେ ଯଦି କିଛି ଖରାପ୍ ବି ହେବା ବେଲେ ନି କେଁ। ତ ଇଟା ଦେଖୁଛ କିନି, ବବଲ୍ ରେପ୍ ଲାଗି ସବୁ ମାର୍ ଲାଗୁଛନ୍, ଏ କେନ୍ ନେଇଛିଅ ଇଟା, ମୁଇଁ ଫେର୍ ଯଦି ନି ଚାଲବା ରିଟର୍ନ କରମି ବେଲେ ବବଲ୍ ରେପ୍ ଲାଗି ଫେର୍ ପଇସା କାଟିଦେଲେ କେନ୍ତା ବେନି, ଆର୍ ତାପରେ ରଖିଦେନି। ତ ଇନ ତାପରେ ରଖିଦେଇଥିସି। ଆଏଜ୍ ତ ଥିଲା ଶନିବାର ଦିନ ଥିଲା, ଆର୍ ମୁଇଁ ଚାହୁଁଥିନି ଯେ ଶନିବାର ଦିନେ ନେଇ ଆସୁ ବୋଲିକରି। କାଲିର୍ ଆସବାର୍ କଥା, କାଲିର୍ ଲୋକଟା ଫୋନ୍ ବି କରିଥିଲା ଯେ ତମର୍ ପାର୍ସଲଟେ ଅଛେ ବୋଲିକରି, ଲେକିନ୍ ଆସି ନାଇଁ ଥିଲା, ଯେନ୍ଟା କି ଶୁକ୍ରବାର ଦିନେ। ତ ମତେ ଶନିବାର ଦିନେ କିଛି ଜିନିଷଟା ବି ଘିନବାର୍ ଲାଗି ଡର୍ ଲାଗ୍ସି, କାରଣ ଶନିବାର ଦିନେ ବହୁତ ସାରା ଗଲତ ହେସି ବୁଆ ମୋର୍ ସାଙ୍ଗେ, ତ ହେଥିର୍ ଲାଗି। ତ ତ ଆଏଜ୍ ଇଟାକେ ଅନବକ୍ସିଂ କରିଛେଁ। ପଏସା ତ ଅଲରେଡ଼ି ଦେଇଥିଲି ବୋଲେ ତ ମୁଇଁ ଯେତେବେଲେ ପଏସା ଦେଇଥିଲି ସେ ଦିନ୍ ଥିଲା ଏକା ରଏବାର୍ କି ଶୁକ୍ରବାର୍ ଏନ୍ତା ଥିଲା। ତ ଇଟା ହେଉଛେ ଆର ଗୁଟେ ଦିନ୍, ଯେନ୍ ଦିନ ରଏବାର୍ ଥିଲା। ତ ଆଏଜ୍ କିନି ଇଟାକେ ପୂଜା ଟିକେ କରିକରି ଚଲେଇ ଦେଖ୍ମି ଯେ ଚାଲୁଛେ କି ନାଇଁ ବୋଲିକରି। ବୋର୍ଡ ତ ନାଇଁ ନା ମୋର୍ ପାଖେ, ଲେକିନ୍ ପ୍ଲାଷ୍ଟିକ୍‌ର ବୋର୍ଡ ଗୁଟେ ଯେନ୍ଟା ଅଛେ, ସେନ ଚଲେଇ ଦେଖ୍ମା, ସପୋର୍ଟ କରବା କି ନାଇଁ କରବା, ସେଟା ପହେଲା ତ ମତେ ଡର୍ ଅଛେ। ତ ଗାଧି ବୁଡ଼ି ସାରିଛେଁ। ଗ୍ୟାସ୍ ଚୁହ୍ଲା ଯେତେବେଲେ ଆନିଥିଲି, ସେତେବେଲେ ବି ଡ୍ରେସ୍ ପିନ୍ଧିଥିନି, ଏନ୍ତା ହିଁ ମୁଡ଼୍ ଛଡ଼େଇଥିନି, ଏନ୍ତା ହିଁ ବାନ୍ଧିଥିଲି। ଏଛନ୍ ମତେ ଯେତେବେଲେ ଦେଖୁଛେଁ, ସେତେବେଲେ ମତେ ସୋର୍ ଆସୁଛେ, ଗ୍ୟାସ୍ ଚୁହ୍ଲା ପୂଜା କଲା ଦିନ ବଲ ତ। ତ ଗ୍ୟାସ୍ ଚୁହ୍ଲା କିନି ମୋର୍ ପଡ଼ିଥିଲା 3000 ଟଙ୍କା, ଇଟା ପଡ଼ିଛେ ମତେ 2200 ଟଙ୍କା, ଯେନ୍ଟା କି ସେନ ଲେଖା ହେଇଥିଲା, ତମେ ମାଏଟ୍‌ରଟା ରାନ୍ଧି ପାରବ, ତମେ ଫୁଲ୍‌ରଟା ରାନ୍ଧି ପାରବ, ତମେ ନନ୍‌ଷ୍ଟିକ୍‌ରେ ରାନ୍ଧି ପାରବ, ତମେ ଲୁହାରେ ରାନ୍ଧି ପାରବ, ଏନ୍ତା ଲେଖା ହେଇଥିଲା। ତ ସେ ହିସାବରେ ମୁଇଁ ଇଟା ଦେଖିକରି ମଙ୍ଗାଲି। ତାପରେ ଇଟା ଟିକେ ପୁଛିଦେଲି। ପୁଛି ପୁଛା ଦେଇ ସାରଲା ପରେ କିନି ଇଟା ଦେଖୁଥିଲି, ଟିକେ ଗାର୍ ପଡ଼ିଛେ ଯେ ଇଟା ଫାଲ୍ ହେଇଛେ କି ବସ୍ ଖାଲି ଟିକେ ଗାର୍ ପଡ଼ିଛେ ରେ, ସ୍କ୍ରାଚ୍ ଭେଲ୍ ପଡ଼ିଛେ କି କେନ୍ତା ଏନ୍ତା ବୋଲିକରି ଦେଖୁଥିଲି। ତାପରେ ଜାନଲି ଯେ ଇଟା ଟିକେ ଖାଲି ଗାର୍ ପଡ଼ିଛେ। ତ ଫାର୍ଷ୍ଟ ଟାଇମ୍ ମୁଇଁ ଚଲଉଛେଁ, ମାନେ ମୋର୍ ବିହା ପରେ ଇଟା ଫାର୍ଷ୍ଟ ଟାଇମ୍ ଚଲଉଛେଁ। ମତେ ଡର୍ ବହୁତ ଲାଗୁଥିଲା। ମୋର୍ ବାପା ଘର୍ ତି ତ ସେ ପ୍ରେଷ୍ଟିଜ୍‌ର ଗୁଟେ ଥିଲା ବୋଲ ତ, ସେତେବେଲେ 2500 ଟଙ୍କା ଦେଇକରି ଘିନିଥିଲେ, ତାର୍ ସଙ୍ଗେ ଷ୍ଟିଲ୍‌ର କଢ଼େଇ ଗୁଟେ ବି ଫ୍ରି ଥିଲା। ତ ସେନ ମୁଇଁ ଚାହା ପତର୍ କି ଏନ୍ତା ମ୍ୟାଗି ଫେଗି ଏନ୍ତା ବନାବୁନି କରୁଥିଲୁଁ। ବିଲ୍ ବହୁତ ଉଠେ କିନି, ତ ହେଥିର୍ ଲାଗି ଆମେ ଏନ୍ତାଟା ନାଇଁ ୟୁଜ୍ କରୁଥିଲୁଁ ସେତେବେଲେ। ବାକି ହିଟର୍ ଥି ରାନ୍ଧୁଁ, ଆରୁ ଇଣ୍ଡକ୍ସନ୍‌ରେ ଯଦି ଧର କିଛି ଛଣା ଛୁଣି କରବାର୍ ଅଛେ କି ଚକିଲ୍ କରବାର୍ ଅଛେ, ରୁଟି ବନାବାର୍ ଅଛେ, ତ ଏନ୍ତା ଜିନିଷ୍ ମାନେ କରୁଥିଲୁଁ। ତ ଫ୍ରାଏ କରୁଥିଲୁଁ କି ଚାହା, ପ୍ରାୟ ଚାହା ଆମେ ବନଉଥିଲୁଁ ସେନ। ତ ସେନୁ ଆସ୍ଲା ପରେ ଆର୍ ମୁଇଁ କେବେ ବି ନାଇଁ ଚଲାବାର୍ କିନି, ତ ମତେ ଡର୍ ଲାଗୁଥିଲା ଯେ କେନ୍ତା କର୍ ଚଲା ହେସି ବୋଲିକରି। ତ ପତା ନାଇଁ ବୁଆ, ମତେ ତ ପୁରା ନାଇଁ କହନା। ତାପରେ ଇନ ଯେତେବେଲେ କିନି ସେ ସିଷ୍ଟମ୍ ଅନ୍ କଲି, ସେତେବେଲେ କେନିକା ସୁଁ କଲା କିନି, ତ ମତେ ପୁରା ଡର୍ ଲାଗଲା, ଆର୍ କେ ବନ୍ଦ କରିଦିଗନି, ବୁଆ ସୁଁ ସୁଁ କରୁଛେ ରେ ବୋଲିକରି। ତ ତାପରେ ଆମର ସିଆ କହୁଛେ, "ମା ଗୋ, ରିଟର୍ନ କରିଦେ, ରିଟର୍ନ କରିଦେ, ଇଟା କେନ୍ତା ହେଇଯିବା ବୁଆ, କେନ୍ତା ହେଇଯିବା?" ତାପରେ କିନି ମୁଇଁ ଫେର୍ ସଇରେ, ମତେ ବି ଡର୍ ଲାଗୁଛେ ବୁଆ, କେନ୍ତା ହେଇଗଲେ କେନ୍ତା ବୋଲିକରି ମୋର୍ ନାଇଁ କହନା, ଉପର୍ ତଲ୍ ହେଇଯାଉଥିନି। ତାର୍ପରେ ଇନ କିନି ପୂଜା ଟିକେ କରିଦେନି। ପହଲା ତ ଟିକେ ପୂଜା କରିଦେସି, ଆରୁ ତାର୍ପରେ ଯାଇକରି ଯାହା ବି କର୍ମି ବେଲେ। ଦେଖ, ଏନ୍ତା ସବୁ ଜିନିଷ୍ ଥି ମତେ ଟିକେ ଡର୍ ଲାଗ୍ସି, ତ କେତେବେଲେ କେନ୍ ଜିନିଷ୍ଟା ନସି ନୁସା ଗଲେ ବୋଲିକରି, ତ ହେଥିର୍ ଲାଗି ତାପରେ ପହଲା ଟିକେ ପୂଜା କରିଥିନି, ଆରୁ ବନେ ବୁନା ଚାଲୁଥିବା ବହିନି। ତାପରେ ଭିତରେ ପୂଜା କଲି। ପୂଜା କରି ସାରଲା ପରେ କିନି ଇନ ଚାହା ଟିକେ ବନାସି ବେନି, ପହଲା ତ ଚାହା ହିଁ ଟିକେ ବନାସି ବେନି। ତ ପହଲା 100ରେ କର୍ମି କି 1200ରେ ହିଁ କର୍ମି? ତ ଆପଣମାନେ ବତାବେ, ଇଟା କେନ୍ତା ଚଲାସନ୍। ମାନେ ମୁଇଁ 11 ବର୍ଷ ଭିତରେ କିନି ମୁଇଁ ଟୋଟାଲି ପାସରି ସାରିଛେଁ ଯେ ମୁଇଁ ଇଟା କେନ୍ତା ହିଁ ୟୁଜ୍ କରସନ୍ ବୋଲିକରି। ତ ବାକି କିନି, ବାକି ତ ଆଜକାଲ୍ ଭିଡିଓରେ ସବୁ ଦିଶୁଛେ ନି। ତ ବସ୍ ସେଟା ଥିଲା କଥା। ଆର୍ ଯେତେବେଲେ କିନି ମୁଇଁ ଚାହା ଟିକେ ବନାଲି, ତ ସେତ୍କି ବେଲକେ ପୁରା ଗରମ ହେଇଗଲା, ଯେନ୍ ବୋର୍ଡ ନାଇଁ କେଁ, ସେଟା ପୁରା ଗରମ ହେଇଗଲା, ଆରୁ ପୁରା ମାନେ ଲୋଡ୍ ନାଇଁ ଉଠେଇ ପାରଲା। ସେ ପ୍ଲାଷ୍ଟିକ୍‌ର ଯେନ୍ ବୋର୍ଡ ନାଇଁ କେଁ, ହେତି ଲୋଡ୍ ନାଇଁ ଉଠେଇ ପାରଲା। ତ ଚାହା ଯେନ୍ତା ଟିକେ ଗରମ ହେଇ ଆସୁଥିଲା ନା, ଡବକିବାର ଟାଇମ୍ ହେନ୍ତା ହେଇ ଆସୁଥିଲା ନା, ସେଟା ଗଲା ମାନେ ପୁଡ଼ି। ମୁଇଁ ଭାବୁଥିଲି ଇଣ୍ଡକ୍ସନ୍ ପୁଡ଼ି ଗଲା କେରେ ବୋଲିଥିନି, ନାଇଁ, ତାପରେ ଜାନଲି ଯେ ବୋର୍ଡ ହିଁ ପୁଡ଼ି ଯାଇଛେ ବୋଲିକରି। କାରଣ ହେଟା କିନି ବସ୍ ଲାଇଟ୍ ଲାଗି ସପୋର୍ଟ ଏ, ହେଟା ଏନ୍ତା ତମର ଏଡ଼େ ହେଭି ଜିନିଷ୍ ମାନେ ୟୁଜ୍ କରବାର୍ ଲାଗି ନାଇଁ ସେ। ତ ମତେ ଫିଲ୍ ହଉଛେ ଯେ କିନି ପହଲା ଆମେ ଘରର୍ ୱାୟାରିଂ ଟିକେ କରି ପକାବାର୍ କଥା, ଯେହେତୁ ଆମେ ତାର୍ପରେ ଯାଇକରି କିଛି ବି କାମ୍ କରବାର୍ କଥା କି କିଛି ଜିନିଷ୍ଟା ବି ଆମେ ଘିନବାର୍ କଥା। ତାର୍ ସାଙ୍ଗେ କିନି ଷ୍ଟାଣ୍ଡଟେ ବି ଆସିଥିଲା, ଯେନ୍ତି ତମେ ରୁଟି ବି ସେକି ପାରବ, ତମେ ଚାହା, ଚାହା ବୋଲସି, ବାଇଗନ୍, ଆଲୁ ଏନ୍ତା ସବୁ ଜିନିଷ୍ ବି ପୁଡ଼େ ପୁଡ଼ା ପାରବ। ଦୁଇଟା ଏଖା ଥିଲା ସେନ ବୋଲେ ତ ଆର୍ କିଛି ନାଇଁ। ତ ଏଇ ବୋର୍ଡକେ ଫେର୍ ଥରେ ମୁଇଁ ଚାଲୁ କରି ଦେଖନି ଯେ ନାଇଁ ଏଖା କାମ୍ ଦେଲା। ତ କାଁ କର୍ମା କହ, 100 ଟଙ୍କିଆ ଜିନିଷ୍ ଆର୍ ବେଶୀ କିଛି ଆଶା ବି ନାଇଁ କରବାର୍ କଥା ବେନି। ତାପରେ କଲେ କଲେ ନେଇକରି ଇଟାକେ ରଖିଦେଲି। ଇଥର ବଜାର୍ ଦିନ ଯିମି, ମଙ୍ଗଳବାର ବଜାର୍, ଆରୁ ଇନୁ କିନି ମୁଇଁ ଘିନି ଆନ୍ମି ବୋର୍ଡ ଗୁଟେ, ଆରୁ ସବୁଆଡ଼େ କିନି ୱାୟାରିଂ ଟିକେ କରି ପକାମି, ମାନେ ଭଲ୍ କ୍ୱାଲିଟି ବାଲା ବୋର୍ଡ ଫୋର୍ଡ ଆନି କରି କିନି ୱାୟାରିଂ କରି ପକାମି, ଆର୍ ତାର୍ପରେ ଯାଇକରି ସବୁ ଜିନିଷ୍ଟା ହିଁ ସମାଧାନ ହେବା। ଆରୁ ଇଟା କିନି ବହୁତ ଭଲ୍ ତପୁଛେ, ମାନେ ଯେନ୍ ଇଣ୍ଡକ୍ସନ୍ଟା କିନି ବହୁତ ଭଲ୍ ତପୁଛେ ବଲ ତ। ତାପରେ ଇଟା ଆର ଦିନ ହେଲା, ସେଦିନ ମୁଇଁ ଭିଡିଓ ହେନୁ ହିଁ ଅଫ୍ କରିଦେଇଥିନି। ମୁଇଁ କହୁଥିଲି ପରେ ମତେ ଭିଡିଓ ବନାବାକେ ବିଲକୁଲ ବି ମନ୍ ନାଇଁ ଲାଗବାର୍। ତ କପଡ଼ା ଲତା ଦେଖ, ଡେଲି ଡେଲି ଚହତି ଦେଲେ ଭଲ୍ ହେସି। ଆଏଜ୍ରଟା କିନି କାଲ୍କେ ଚହତିମି, କାଲ୍କେରଟା ପରଦିନକେ ଚହତିମି ବେଲେ କିନି ରହିଯାଏସି। ସବୁଦିନ ମୁଇଁ ଭାବସିଁ ଯେ ଡେଲି ଡେଲି ଚହତି ଦେମି ବୋଲିକରି। ତାରପରେ କାଣା ହେସି ଦେଖ, ଶୁଖାବ ବେଲେ କିନି ଶୁଖେ ନାଇଁ ସେ କପଡ଼ା ଲତା। ଛୁଆ ପିଲା ଗାଧି ବୁଡ଼ି କରି ଯଦି 10 ବଜେ ପଢ଼ି ଯାଉଛନ୍, ତମେ 10:30 ବଜେ ଯଦି ସେଟାକେ କପଡ଼ାକେ ଛଡ଼େଇ କରି ଶୁଖଉଛ ବେଲେ 2 ବାଜୁ ବାଜୁକେ ଶୁଖବାର୍ ବି ନାଇଁ। ତ ଓ ଲେଖା ରହୁଛେ, ତ ଆର ଦିନେ ଫେର୍ ଶୁଖାମି, ଫେର୍ ହଁ ଚହତିମି, ହଁ ଚହତିମି, ଏନ୍ତା ବୋଲି ବୋଲି କରିକିନି ସେଟା କେତେବେଲେ ବି ନାଇଁ ଚହତେଁ। ତ ସେ କାମ୍ ଫେର୍ ରହିଯାଏସି ମୋର୍। ମୋର୍ ଶାଢ଼ୀରେ ଧରଲା ନା, ଇ ଶାଢ଼ୀ କେତେ ଦିନ ହେଲା ନା ପିନ୍ଧୁଛେଁ ଦେଖ, ନାହେଲେ ବି କିନି 3-4 ବର୍ଷ ତ ହେଇଥିବା ନା ମୋର୍ ହିସାବେ, 3 ବର୍ଷ ତ ହେଇ ସାରଲାନ ନେ। ଇଟା 4 ନମ୍ବର ବର୍ଷ ଚାଲୁଛେ। ଖରା ମାସ୍ ଯଦି ଆସ୍ବା ଆର୍ 6 ମାସ୍ ଗଲା ପରେ, ଇଟାକେ ପୁରି ଯିବା 4 ବର୍ଷ। ତ ମୁଇଁ ଭାବୁଛେଁ ଇଟାକେ କାଣା ଗୁଟେ ସିଲେଇ ପକାମି ନା, ଆରୁ ନାଇଁ ପିନ୍ଧାନା ବୋଲିକରି। ବହୁତ ସାରା ଶାଢ଼ୀ ମାନେ ଅଛେ, ଆରୁ ହେଥିର୍ ଲାଗି କିନି ମତେ ଦେବ୍ ଶାଢ଼ୀ କପଡ଼ା ଲତା ଘିନଲେ ଗୁଏଲ୍ ଦଉଛନ୍ ଆର୍ ଘିନେ ବି ନାଇଁ ଦଉଛନ୍। ହେଟା ଭଗବାନ ମଙ୍ଗଳ କରବା ଯେ ମିଶୋ କି ଫ୍ଲିପକାର୍ଟର ସାମାନ ଗୁଟେ ଘରକେ ଆସୁଛେ ଆର୍ ଆମେ ଅନଲାଇନ୍ ମଙ୍ଗେଇ କରି ପିନ୍ଧି ପକଉଛୁଁ। ନାହେଲେ କିନି ଇ ମୁନୁସ୍ ମାନେ ତ ଘିନି ବି ନାଇଁ ଦେତେ, ମତେ ହେନ୍ତା ଲାଗ୍ସି। ଆରୁ ମୋର୍ ନିଜର୍ ଦୁଇ ଚାର୍ ଅର୍ନିଂ ହେଇଯାଉଛେ ବୋଲିକରି, ବହୁତ ତ ନାଇଁ କହାନି ଏ। ତାପରେ ଇନ ବସିନି, ସବୁକେ ଚହତା ଚୁହତି କରିଦେଲି, ଭିଡିଓଟାକେ ଇନ ଶେଷ କରିଦେନି। ଦେଖା କରମି ଫେର୍ ଗୁଟେ ଭିଡିଓରେ। ଆର୍ ଯଦି ଇଣ୍ଡକ୍ସନର ଲିଙ୍କ୍ ଆପଣମାନକୁ ଚାହିଏ ତ ପ୍ରଡକ୍ଟ ବକ୍ସରେ ମୁଇଁ ଟ୍ୟାଗ୍ କରିଦେଇଛେଁ, ଆପଣମାନେ ଯାଇକରି ପରଚେସ୍ କରିପାରବେ। ତ thank you so much ଆପଣମାନକୁ, ଆମର ଭିଡିଓ ଏନ୍ତା ହିଁ ଦେଖୁଥିବେ ଆର୍ ଏନ୍ତା ହିଁ ଭଲ ପାଇବା ଦଉଥିବେ, 2-4 ହଜାର ଭ୍ୟୁ ପଲେଇ ହିଁ ଯାଉଥାଉ। ବେଶୀ ନାଇଁ ହୋ, ମାସ୍କ କିନି 5000 ଗୁଟେ ଅର୍ନିଂ ହେଇଗଲେ ମୋର୍ ଲାଗି ବହୁତ ହେ, ବହୁତ। କାଏଁ ଯେ ଲୋଭ ଲାଲଚ କର୍ମା କହ। ଲେକିନ୍ ଯାହାର୍ କିନି ପହେଲାରୁ 10,000 ଭ୍ୟୁ ଯାଉଥିବା, ପଛେ କମତେଲ୍ କମତେଲ୍ ତମର୍ 1500କେ ପଲେଇ ଆସ୍ବ ବେଲେ କେତେ ଖରାପ୍ ଲାଗ୍ସି ନି। ଆମର୍ ପଛର୍ଟା ମାନେ ଆଗ୍କେ ବଢ଼ିଗଲେ, ଲେକିନ୍ ଆମେ ସେନ ରହିଗନୁ। କାଏଁଥିର୍ ଲାଗି କି କିଛି ଲୋକକେ କିନି ଫ୍ୟାମିଲି ସପୋର୍ଟ, ହଜବେଣ୍ଡର ସପୋର୍ଟ ନାଇଁ ଥିବା ବେଲେ ସେ ଲୋକମାନେ ବହୁତ ଆଗ୍କେ ନାଇଁ ବଢ଼ି ପାରନ୍, ସତ୍ କହେମି ବେଲେ। ଆରୁ ଆମକେ ତ ଟୋଟାଲି ହିଁ ସପୋର୍ଟ ନାଇଁ ନା, ତ କାଁ କରିପାରମା? ତ ବାଏ, ଟେକ୍ କେୟାର। ଫେର୍ ଗୁଟେ ଭିଡିଓରେ ଦେଖା କରମି। ବୋତଲ ଦୁଇଟା ପାଇଛେଁ, କାଁଟା ଗୁଟେ ବନାମି ଆରୁ ବାଏ।